ଆମର୍ ଇ ହାରଭେଷ୍ଟରର ଫିଟର ଚେନ୍‌ରେ ଏତେଟେ ପୁଆଲ ଥିବା ଯେ ତ କଟରରେ ଆମକୁ କାଟବାର୍‌କେ ପଡୁଛେ। ଫିର୍ ପହଲା ବ୍ଲଗରେ ତ ଦେଖିଥିଲ, ମୁଇଁ ଟ୍ରାକ୍ଟରକେ ସେଟ୍ କରିଦେଇଛି। କେଁ ହେଲା ବେଲେ ଇମାନଙ୍କୁ ଇ ଟ୍ରାକ୍ଟର ନେବାର ଅଛେ। ଆଉ ଇମାନେ ଖାଲି ଇ ଟ୍ରାକ୍ଟର ନେବାର୍ ଲାଗି ଖାଲି ଇ ମୁଡ୍ ନେବେ, ବେଲେ ଇ ଟ୍ରଲି ତାକର୍‌ଟା ନେସେ, ହେଥିର୍ ଲାଗି ବୋଲେ ଇ ଟ୍ରଲିକେ ବାହାରେ ଫିର୍ କାଟବେ ଲେଖା ଲାଗୁଛେ। ଆଉ ଇ ଟ୍ରାକ୍ଟରର ହ୍ୟାଣ୍ଡେଲ ଯେନ୍ତା ଟାନ୍ କରସି ଯେ ତ ଟ୍ରକ୍ ହାରି ଯିବା ପରେ ଲେଖା ଲାଗୁଛେ। ଆମର୍ ସେ ଯେନ୍ ଡ୍ରାଇଭର ଟ୍ରାକ୍ଟର ନେଇଥିଲା, ହେ ହେନ୍ତା କହୁତେ ପୁରା। ତାରପରେ ମୁଇଁ ଉତରି ଯାଏସି ଟ୍ରାକ୍ଟର ଉପରୁ। ଚାଲ ଦେଖମା ହେମାନେ କେନ୍ତା ଟ୍ରଲିକେ ଖୁଲୁଛନ୍ ଯେ। ତାରପରେ ମୁଇଁ ତାକର୍ ନିକେ ପଲେଇ ଯାଏସି ବାକେଟ୍ ଗୁଟେ ଧରିକରି। କେଁ ହେଲା ବେଲେ ଇମାନେ ଯଦି ଏନ୍ତା ମେଲା ଟ୍ରଲି କାଟିଦେବେ ତ ଲାଷ୍ଟକେ ଦବି ଯିବା। ହେଥିର୍ ଲାଗି ବୋଲି ବାକେଟ୍‌ଟେ ଦେଲେ ଆଉ ତଲକେ ନାଇଁ ଦବେ। ତାରପରେ ମୁଇଁ ଫେର୍ ଇ ଫାଲକେ ପଲେଇ ଆଏସି, କେଁ ହେଲା ବେଲେ ଦେଖ ଟ୍ରଲି କାଟା ଦେଖବାର୍ ଲାଗି ବୋଲି। ତାରପରେ ମୁଇଁ ଇ ସାଇଡ୍ ଆଡ଼କେ ଟିକେ ଆଏସି ବେଲେ ଆମର୍ ହାରଭେଷ୍ଟରର ଯେନ୍ ଫିଟର ଚେନ୍ ଥିଲା ତ ସେଟା ଖୋଲା ହେଇଛେ। ଆଉ ହେ ଫିଟର ଚେନ୍‌ର ଭିତରେ ଏତେଟେ ପୁଆଲ ଲାଗିଥିଲା ଯେ ତ କହେଲେ ବି ନାଇଁ ସରେ। ଦେଖ, ହେ ପୁଆଲ ଇଟା ହାତେ ଅଲଗେଇ ନାଇଁ ବନଲା ଯେ ଇଟା କଟରରେ କାଟୁଛନ୍ ଦେଖ।